ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ରାମନବମୀ ଆଉ ନବରାତ୍ରର 8 ନମ୍ବର ଦିନ ଉପଲକ୍ଷେ ଆଜି ମୁଇଁ ବନେଇଛେଁ ସାବୁଦାନା ଖିରି। ତ ଚାଲୁନ୍, ଭିଡିଓକେ ଆମେ ଷ୍ଟାର୍ଟ କର୍ମା। ତ ସାବୁଦାନା ଖିରି ବନାବାର୍ ଲାଗି ନଡ଼ିଆ, ଚିନି, ଗୁଡ଼୍ ଆର୍ ଡ୍ରାଏ ଫ୍ରୁଟ୍ସ ଆଉ ସାବୁଦାନାକେ ମୁଇଁ ନେଇଛେଁ ଆଉ ତାର୍ ସାଙ୍ଗେ ଗୁରସ୍ ବି ନେଇଛେଁ। ଆଉ ସାବୁଦାନାକେ ମୁଇଁ 2-3 ଘଣ୍ଟା ଆଗରୁ ବୁତରେଇ ଦେଇଥିଲି। ତାପରେ ମୁଇଁ ଗୁଟେ କଢ଼େଇଟେ ନେଇଛେଁ, କଢ଼େଇକେ ଗରମ୍ ହେବାର୍ ଲାଗି ଛାଡ଼ି ଦେଇଛେଁ। କଢ଼େଇ ଗରମ୍ ହେଲା ପରେ ମୁଇଁ ସେନେ ଦେଇ ଦେଇଛେଁ ତେଲ୍। ମୁଇଁ ସନଫ୍ଲାୱାର୍ ତେଲ୍ ନେଇଛେଁ। ଯଦି ଆପଣମାନେ ଚାହେବେ, ଇନେ ଗୁଆ ଘି କିମ୍ବା ଯେକୌଣସି ଘି ନେଲେ ଚଲବା। ବାକି ମୁଇଁ ଘିର ବ୍ୟବହାର୍ ନି କରି, କାଏଁଯେ ବେଲେ ମୋର୍ ହଜବେଣ୍ଡକେ ବିଲକୁଲ୍ ବି ପସନ୍ଦ ନାଇଁ ଘିରଟା। ତ ତାପରେ ତେଲ୍ ଯେତେବେଲେ ଗରମ୍ ହେଇଗଲା, ସବୁ ଡ୍ରାଏ ଫ୍ରୁଟ୍ସକେ ମୁଇଁ ଟିକେ ହାଲକା ହାଲକା କରି ଭାଜି ଦେଇଛେଁ ଆଉ କାଢ଼ି ଦେଇଛେଁ। କାଢ଼ି ଦେଇ ସାରିଲା ପରେ ଶାଗୁଦାନାକେ ମୁଇଁ ଛାନିକି ରଖିଦେଇଥିଲି। ପାଏନ୍ ସବୁ ନିଜରି ଗଲା ପରେ ମୁଇଁ ସେଟାକେ ଟିକେ ଟିକେ ଭାଜି ଦେଇଛେଁ। ବାକି ଇନେ ମୁଇଁ କହେମି, ଯଦି ଶାଗୁଦାନା ଖିରି ବନଉଛନ୍, ତ ବଡ଼୍ ବଡ଼୍ ଦାନାର ଶାଗୁଦାନାକେ ନେବେ, ଆଉ ଛୋଟ୍ ଛୋଟ୍ ଦାନାର ଯଦି ଶାଗୁଦାନା ଖିରି ବନଉଛନ୍ ବେଲେ ଶାଗୁଦାନାକେ ତେଲ୍‌ରେ କେତେବେଲେ ବି ନାଇଁ ଭାଜବେ। ତେଲ୍‌ରେ ଯେତେବେଲେ ମୁଇଁ ଭାଜଲି ନା, ବହୁତ୍ ତେଲ୍ ଅଟକୁଥିଲା। ତ ହେଥିର୍ ଲାଗି ଛୋଟ୍ ଛୋଟ୍ ଦାନା ଯଦି ନଉଛନ୍ ବେଲେ ଶାଗୁଦାନାକେ ନାଇଁ ଭାଜବେ, ଡାଇରେକ୍ଟ ଯେତେବେଲେ ଗୁରସ୍ ଫୁଟିଯିବା, ସେ ଟାଇମ୍‌ରେ ଏକା ଦେଇଦେବେ ଶାଗୁଦାନାକେ। ତ ତାପରେ ମୁଇଁ ଶାଗୁଦାନାକେ ଭାଜି ସାରିଲା ପରେ ସେନେ ଗୁଡ଼୍ ଆଉ ଚିନିକେ ଟିକେ ଭଲସେ ଫୁଟବାର୍‌କେ ଛାଡ଼ି ଦେଇଛେଁ। ମୁଇଁ ଗୁଡ଼୍ ଆଉ ଚିନି କାଁଜେ ନେଇଛେଁ ବେଲେ, ଗୁଡ଼୍ ଟିକେ ଦେଲେ କାଣା ହେସି କି କଲର୍ ଆଏସି। ତ ସେଥିର୍ଲାଗି ଗୁଡ଼୍ ଆଉ ଚିନିକେ ମିଶେଇ କରି ନେଇଛେଁ। ଯଦି ଆପଣମାନେ ଚାହେବେ, ଖାଲି ଗୁଡ଼୍ ବି ନେଇପାରବେ, ଗୁଡ଼୍‌ର ବି ଭଲ୍ ଲାଗ୍ସି, ଆଉ ଚିନି ବି ନେଇପାରବେ। ଗୁରସ୍ ଟିକେ ଫୁଟିଗଲା ପରେ ସେନେ ମୁଇଁ ଇଲାଚି ଆଉ ତେଜ୍ ପତର୍ ଟିକେ ନେଇଛେଁ, ଆଉ ସେଟାକେ ଟିକେ ଫୁଟବାର୍ ଛାଡ଼ି ଦେଇଛେଁ। ଟିକେ ଫୁଟିଗଲା ପରେ ମୁଇଁ ସେନେ ଶାଗୁଦାନା ଯେନ୍ ଭାଜିକି ରଖିଥିଲି, ସେଟା ଦେଇଦେଲି। ଛୋଟ୍ ଛୋଟ୍ ଦାନାର ଶାଗୁଦାନା ବୋଲି ଟିକେ ଲଟକି ଲଟକି ଯାଇଥିଲା, ବାକି ଯେତେବେଲେ ଫୁଟିଗଲା, ଭଲସେ ହେଇଗଲା ବେଲେ ସବୁ ଛଡ଼େଇ ଛଡ଼େଇ ହେଇଗଲା। ତ ଟେଷ୍ଟ ବାକି ସମାନ ଏ। ବାକି ବଡ଼୍ ବଡ଼୍ ଦାନାର ଶାଗୁଦାନା ଯଦି ନେବେ ବେଲେ ଆପଣ ଦେଖବାର୍‌କେ ବି ବହୁତ ସୁନ୍ଦର ଦିଶବା, ଆଉ ଟେଷ୍ଟ ତ ଏନ୍ତା ଛୋଟ୍ ଆରୁ ବଡ଼୍ ଥିରେ କିଛି ନାଇଁ, ସବୁ ସମାନ ଏ। ତାପରେ ଯେତେବେଲେ ଦେଖୁନ୍, ଫୁଟି କରି ଶାଗୁଦାନା ହେଇଗଲା। ତାରପରେ ହେଇଗଲା ପରେ ମୁଇଁ ସେ ଡ୍ରାଏ ଫ୍ରୁଟ୍ସ ମାନେ ଯେନ୍ ଭାଜିଥିଲି, ସେଟା ସବୁ ଦେଇଦେଲି ସେନେ। ଆଉ କଲର୍ ଦେଖୁନ୍, କେତେ ବଢ଼ିଆ ଆଉ ସୁନ୍ଦର ଦିଶଛେ, ଆଉ ଟେଷ୍ଟରେ ବି ବହୁତ ସୁନ୍ଦର ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା। ତ ଆପଣମାନେ ଇ ରେସିପିକେ ଥରେ ନିଶ୍ଚୟ ଟ୍ରାଏ କରବେ। ପ୍ଲେଟ୍‌ରେ କାଢ଼ି ସାରିଲା ପରେ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେଲି, କାଏଁଯେ ବେଲେ ଯେଁ ଖିରି ବି ହଉ, ଚଉଲ୍ ଖିରି ହଉ, ଶାଗୁଦାନା ଖିରି ହଉ, ଯେଁ ବି ଖିରି ହଉ, ସେଟାକେ ଯଦି ଥଣ୍ଡା କରିକି ଯଦି ଖାଇଲେ ବେଶୀ ଭଲ୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେଲି। ଆଉ ଥଣ୍ଡା ହେଇ ସାରିଲା ପରେ ସେନେ ଟିକେ କାଜୁ, ବାଦାମ ଆଉ ପିସ୍ତାକେ ନେଇକିରି ତାର୍ ଉପରେ ସଜେଇଦେଲି। ଆଉ ଯଦି ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତ ପ୍ଲିଜ୍ ପ୍ଲିଜ୍ କମେଣ୍ଟ କରବେ, କାହେଲେ ବେଲେ ଆପଣମାନେ ଯେତେ କମେଣ୍ଟ କରବେ, ଆମର୍ ନୂଆ ନୂଆ ରେସିପି ବନାବାର୍ ସେତେ ଆଗ୍ରହ ବଢ଼ବା। ତ ଆପଣମାନେ ଇ ଭିଡିଓକେ ଦେଖୁନ୍, ଘରେ ଥରେ ଟ୍ରାଏ କରୁନ୍, ଆରୁ ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଜୟ ଜଗନ୍ନାଥ।